ହାଇ ଫ୍ରେଣ୍ଡସ୍, ଦେଖିପାରୁଥିବେ ଆମେ ଏଖେନ୍ ଖଣ୍ଡାଧାର ଆସିଛୁଁ। ତ ବହୁତ ଗାଡ଼ି ମାନେ ଯାଉଛେ। ଏଟା ଗେଟ୍ ହେ। ଗାଡ଼ି ସବୁ ଏଣ୍ଟ୍ରି ହଉଛେ ଭିତରକେ ଯିବାର୍ ଲାଗି। ଦେଖିପାରୁଥିବେ, ଏଟା ଖଣ୍ଡାଧାରର ଟିକେଟ୍ କାଉଣ୍ଟର ହେ। ତ ଏଇନେ ଗାଡ଼ିକେ ଏଣ୍ଟ୍ରି କରବାର୍ ଲାଗି ହେଲେ ଟିକେଟ୍ କାଟିକେ ପଡ଼ସି। ତ ଦେଖିପାରୁଥିବେ, ବହୁତ ଭିଡ଼ ବି ଲାଗିଛେ ଟିକେଟ୍ କାଉଣ୍ଟରରେ। ଦେଖିପାରୁଥିବେ, ଟିକେଟ୍ କାଉଣ୍ଟରରେ ବହୁତ ଭିଡ଼ ଲାଗିଛେ। ତ ଏଇନେ ଟିକେଟ୍ କାଟିକିରି ଖଣ୍ଡାଧାର ଭିତରକେ ଏଣ୍ଟ୍ରି କରାଯାଇସି। ତ ଆଉ କିଛି ସମୟ ପରେ ଆମେ ମେନ୍ ଗେଟ୍ ପହଞ୍ଚି ଯିମୁ ଆଉ। ବସ, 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 ବସ। ଯାଅ, ଯାଅ, ଯାଅ। ହଁ, ଯାଅ। ଆରାମ, ଆରାମ। ତ ସାଙ୍ଗମାନେ, ଭିଡିଓଟା ଫାଷ୍ଟରୁ ଲାଷ୍ଟ ଯାଏଁ ଦେଖୁଥିବେ। ଖଣ୍ଡାଧାର ମେନ୍ ଗେଟ୍ ପହଞ୍ଚି ଗଲାନ, ଖଣ୍ଡାଧାର main gate. Main gate, main gate, main gate. ଦେଖିପାରୁଥିବେ, ଏନେ ଗାଡ଼ି ସବୁ ପାର୍କିଂ କରାହେଇଛେ। ଇଟା ଖଣ୍ଡାଧାର ଯଦି ଆସବେ ହେଲେ ଲଜ୍ ବି ଅଛେ, ରୁମ୍ ଫୁମ୍ ସବୁ ସୁବିଧା ଅଛେ, ରୁମ୍ ବି ବୁକିଂ କରି ପାରବେ। ଏରା ହଉଛେ ଆମର ଟିମ୍ ହିରୋ ମାନେ। ଇଟା ଆମର ହିରୋ ଆଏ, ଚଷମା ବାଲା। ବ୍ଲଗ୍‌ରେ ଆସିଗଲେ ତ। ସାଙ୍ଗମାନେ, ଇଟା ହଉଛେ ଖଣ୍ଡାଧାର ଆଏ। ଆମେ ଅଲରେଡ଼ି ପହଞ୍ଚି ସାରିଛୁଁ ଖଣ୍ଡାଧାର ଜାଗା ନିକେ। ଆଉ ଖଣ୍ଡାଧାର ଆସବାର କାରଣ ହେଉଛେ, ଖଣ୍ଡାଧାର ନେ ପାହାଡ଼ ଉପରୁ ପାଣି ପଡ଼େ, ତ ସେ ପାଏନ୍‌କେ, ପାହାଡ଼ ଉପରୁ କେନ୍ତା ପାଏନ୍ ପଡୁଛେ ଯେ ସେତାକେ ଦେଖବାର୍ ଲାଗି ଲୋକମାନେ ଆଏସନ୍। ତ ଦେଖିପାରୁଥିବେ, ବହୁତ ପ୍ରଚୁର ମାତ୍ରାରେ ଭିଡ଼ ଲାଗିଛେ। ଆଉ ସାଙ୍ଗମାନେ, ଇନେ ଗାଡ଼ି ରଖବାର୍ ଲାଗି ବି ପାର୍କିଂର ବ୍ୟବସ୍ଥା ଅଛେ, ସିକ୍ୟୁରିଟିର ବି ବ୍ୟବସ୍ଥା ଅଛେ। ତ ଯିଏ ବି ଆସଲେ କିଛି ଅସୁବିଧା ନି ହୁଏ। ତ ଇଟା ଦେଖିପାରୁଥିବେ, ଆମର୍ ଟିମ୍ ସବୁ ପିଲାରା ଗାଡ଼ି ଉପରେ ଅଛନ୍। ତ ପଛପଟେ ଆଉ ବି ଲୋକମାନେ ଆସୁଛନ୍। ତ ଆମର୍ ଗାଡ଼ିକେ ଇନେ ଠିଡ଼ା କରିକିରି ଦେଖୁଛୁଁ, ତ କେନ୍ ଆଡ଼େ ପାର୍କିଂ ଲଗାମୁ ବୋଲି। ତ ବହୁତ ଭଲ୍ ଲାଗ୍‌ବା ଇ ଜାଗାରେ। ତ ସାଙ୍ଗମାନେ, ଆମେ ଆସିଛୁଁ ଭୋଜି କରି ଖଣ୍ଡାଧାର। ତ ଏବେ ଆମର୍ ରୋଷେଇବାସ ହେବା। ଏଟା ନିଆଁ ଜଲା ହେଇଛେ କାଠରେ, ଆଉ ଏଠୁ ବାଲ୍ଟିରେ ଟମାଟର ଅଛେ, ଦେଖିପାରୁଥିବେ। ଅପରେଟର ମେସିନ୍ ସେଟିଂ କରୁଛେ ଆମର୍ ଦିଲୀପ ବାବୁ। ଚାଲବ, ଜଲଦି ଜଲଦି ସେଟିଂ କର। ଏଖେନ୍ ବାଜବା। ଏଟା ଆମର ଜେନେରେଟର ବି ଅଣା ଅଛେ, ବକ୍ସ ବି ଅଣା ଅଛେ, ମେସିନ୍ ସିଆଡ଼େ ସେଟିଂ କରୁଛେ। ଦେଖିପାରୁଥିବେ, ଇ ଜାଗାରେ ଲେସୁନ୍ ପିଆଜ ସବୁ ଛଡ଼ା ହଉଛେ। ଭାଇମାନେ ସବୁ ଲେସୁନ୍ ପିଆଜ ଛଡ଼ଉଛନ୍। ଦେଖିପାରୁଥିବେ ସାଙ୍ଗମାନେ, ଆମର ମେସିନ୍ ଷ୍ଟାର୍ଟ ହେଇଗଲାନ। ତ ଏଖେନ୍ ଆମର ଡିଜେ ସାଉଣ୍ଡ ବାଜବା ଆଉ। 12 ଜଣ ଅଛୁ, 2 କିଲୋ ଚାଉଲ। ତ କେନ୍ତା ଏଟା ରୋଷେଇ କରିକିରି ଖାଇମୁ ଯେ ଆପଣମାନେ କମେଣ୍ଟ କରିକିରି ନିହାତି ଜନାବେ। ଚାଉଲ ଦେଖେଇ ଦେଖ, ନାଲେ ପକେମା। ହେଇଯିବା, ହେଇଯିବା, ହେତିକିଟା ହେଇଯିବା। ହେଇଯିବା। ଖାଇବାର ଲୋକ ଯଦି ହେଲେ ଘିଚି ଦେଲେ। ଦିଅ, ଦିଅ, ଢାଳ, ହେଇଯିବା। ଦେଖିପାରୁଥିବେ ସାଙ୍ଗମାନେ, ଇନେ ଆମର ରୋଷେଇବାସ ଚାଲିଛେ। ଗୁଟେ ଡେକଚିରେ ରୋଷେଇ ଚାଲିଛେ, ଗୁଟେରେ ମାଂସ ଭଜା ହେବା, ପିଆଜ ଫିଆଜ ସବୁ ମସଲା କଷା ଚାଲିଛେ। ଆଉ ଇଆଡ଼େ ସବୁ ଭାଇମାନେ ଲେସୁନ୍, ପିଆଜ, ଅଦା ଏସବୁ ଛଡ଼ାଛଡ଼ି କରୁଛନ୍। ଦେଖ, ଅଧାରା ରୋଷେଇବାସରେ ଲାଗିଛନ୍, ଅଧାରା ଲେସୁନ୍ ପିଆଜ ଛଡ଼ଉଛନ୍। ଆଉ ସାଙ୍ଗମାନେ, ଆମର୍ ଗାଁ ପିଲା ସମସ୍ତେ ମିଶିକରି ଆସିଥିନୁ ଭୁଜି କରବାର୍ ଲାଗି। ତ 12 ଜଣ ପିଲା ମିଶିକରି ଆସିଥିନୁ। ତ ବର୍ତ୍ତମାନ ରୋଷେଇବାସ ସବୁ ସରିଗଲା, ଖାଇବାର୍ ଲାଗି ବସିଛୁଁ। ଦେଖିପାରୁଥିବେ, ସମସ୍ତେ ଖାଇ ବସିଛୁଁ। ଭୁଜିରେ ଆଇଟମ୍ ହେଇଥିଲା ହଂସ ମାଂସ, ଖଟା ତରକାରୀ ଆଉ ପାପଡ଼, ଏସବୁ ହେଇଥିଲା। ତ ଦେଖିପାରୁଥିବେ, ସମସ୍ତେ ବସିକିରି ଖାଉଛୁଁ। ଭିଡ଼ିଓଟା ଦେଖିକିରି ଆପଣମାନକେ କେନ୍ତା ଲାଗଲା, ନିହାତି କମେଣ୍ଟ କରିକିରି ଜନାବେ। ଆଉ ଗୋବିନ୍ଦ କିଷାନ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ଆସିଥିବେ, ତାର୍ ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ଜମାରୁ ନି ଭୁଲବେ। ଇ ଚ୍ୟାନେଲ୍କେ ନିହାତି ଗୁଟେ ସବସ୍କ୍ରାଇବ୍।